ନମସ୍କାର, ବିଜୟ କୁମାର ମେହେର ହୋଲସେଲ ଦୁକାନ କେ ଆପଣ ମାନକୁ ସ୍ୱାଗତ। ତ ଆଜି ଆସିଛେ ଆମର ନିକେ ଆଉ କିଛି ନୂଆ କଲେକ୍ସନ, ଯେନ୍ଟା କି ବିହାର ଲାଗି ମସ୍ତ ଡିଜାଇନ ମାନେ ଆସିଯାଇଛେ। ଦେଖୁନ୍, ପହଲା ବହୁତ ସୁନ୍ଦର କଲର ଟେ ଦେଖମା, ଯେନ୍ଟା କି ପାଟ ଲେଖା ଚମକୁଥିବା, ହେନ୍ତା ହିଁ ଡିଜାଇନ ଟେ ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ଯେନ୍ଟା କି ଲୁକ୍ ଦେଖିଲେ ପାଟ ହିଁ ବଲବେ। ହେନ୍ତା ହିଁ ତାର ଧରି ସାଇନିଂ ସାଙ୍ଗେ ତାର କଲର ବି ଜବରଦସ୍ତ ଲାଗବା, ୟେଲୋ କଲର ରେ ଅଛେ ଯେନ୍ଟା। ଦେଖୁନ୍, ଏଟା ଟୋଟାଲ ଆଁଚଲଟା ଆସିଯିବା। ଆଉ ଏଇଟା ତାର ଟୋଟାଲ ଅଲ୍ ବଡିଟା ଆସବା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ଲାଗୁଛେ, ଯେ କେହି ପିନ୍ଧିଲେ ବି ବଢିଆ ଲାଗବା। ବିହାର ଲାଗି ପୁରା ମସ୍ତ କଲର ହେଇଛେ, ବହୁତ ସୁନ୍ଦର, ବହୁତ ବଢିଆ କଲର ସାଙ୍ଗେ ହେଇଛେ। ଆଉ ତାର ଆଁଚଲଟା ବି ଆମର ପ୍ରିଣ୍ଟେଡ ଆଁଚଲରେ ହିଁ ଅଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ପୁରା ୟୁନିକ ଲାଗବା, ପୁରା ନୂଆ ଲାଗବା। ଏନ୍ତା ତାର ଆଉ ଗୁଟେ ଅଛେ। ଦେଖୁନ୍, ପୁରା ନୂଆ ଲେଟେଷ୍ଟ ବେଲେ ନୂଆ ଲେଟେଷ୍ଟ ହେ। ଦେଖୁନ୍, ଶଙ୍ଖରେ ଅଛେ ଆମର ଶଙ୍ଖ, ଶୁଭ ଶଙ୍ଖ ଉପରେ ଡିଜାଇନଟା ବନିଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ମେହେନ୍ଦି କଲର ରେ ଅଛେ, ମେହେନ୍ଦି ବି ପୁରା ସାଇନିଂ ମେହେନ୍ଦି ହେ। ଆଁଚଲଟା ଦେଖୁନ୍, ବୋଇତ ଆଁଚଲ ଅଛେ, ଆଉ ତାର ବଡିଟା ଆମର ମେହେନ୍ଦି କଲର ରେ ହିଁ ଅଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ହେଇଛେ କାମଟା, ପୁରା ମସ୍ତ ଜବରଦସ୍ତ ଲାଗବା ଡିଜାଇନଟା। ମେହେନ୍ଦି କଲର ରେ ଅଛେ, ବ୍ଲାଉଜ ପିସ୍ ଟା ତାର ୱାର୍କ ରେ ପଲେଇ ଆଇଛେ, ଯେନ୍ଟା କି ଆପଣଙ୍କୁ ଏଇଟା ପଡିଯିବା 7700 ଟଙ୍କା ହିଁ ପଡିଯିବା। ହେନ୍ତା ଆଉ ଗୁଟେ ବହୁତ ସୁନ୍ଦର ଡିଜାଇନ ଟେ ଅଛେ, ଯେନ୍ଟା କି ସିମ୍ପଲ ଉପରେ କାମ ହେଇଛେ। ଦେଖୁନ୍, ଯେନ୍ଟା କି ବହୁତ ଲୋକ ଖୋଜସନ୍ ସିମ୍ପଲ କାମ ଉପରେ, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଏଇଟା ବି, ଯେନ୍ଟା କି ଆପଣ ମାନେ ପିନ୍ଧିଲେ ପୁରା ଜବରଦସ୍ତ ଲାଗବା, ୟୁନିକ ଲାଗବା, ଅଫିସିଆଲି ପ୍ୟାଟର୍ନ ଉପରେ ଲାଗବା। ଦେଖୁନ୍, ଆଁଚଲଟା ଦେଖୁନ୍, ରେଡ କଲର ରେ ଅଛେ, ବଡିଟା ବି ବହୁତ ସୁନ୍ଦର ଅଛେ, ବହୁତ ସୁନ୍ଦର ବଢିଆ କାମ ହେଇଛେ। ସିମ୍ପଲ ହେଲେ ବି ଏଇଟା ପୁରା ନୂଆ ଆଉ ୟୁନିକ ହେ, ଯେନ୍ଟା କି ବହୁତ ହି ବଢିଆ ଲାଗ୍ସି। ବାରିକି କାମ ସାଙ୍ଗେ ବନିଛେ ଡିଜାଇନଟା, ଆଉ ଏଇଟା ତାର ବ୍ଲାଉଜ ପିସ୍ ଟା ପ୍ରିଣ୍ଟେଡ ରେ ରହିଯିବା। ଦେଖୁନ୍, ଏଇ ବହୁତ ସୁନ୍ଦର, ବହୁତ ବଢିଆ କାମ ଦେଇଛେ, ବହୁତ ଜବରଦସ୍ତ କାମ ଦେଇଛେ। ଏବେ ଆଉ ଗୁଟେ ଦେଖମା, ଯେନ୍ଟା କି ଆନିମଲ୍ସ ପ୍ୟାଟର୍ନ ଉପରେ ଅଛେ। ଦେଖୁନ୍, ଜବରଦସ୍ତ, ଜବରଦସ୍ତ ଲାଗବା। ପିଙ୍କ କଲର ରେ ଅଛେ, କୁଠାରେ ଆନିମଲ୍ସ ମାନଙ୍କର କାମ ହେଇଛେ। ଏଟା ବି ନୂଆ ଲାଗବା ଡିଜାଇନଟା। ଦେଖୁନ୍, ଆଁଚଲଟା ଦେଖୁନ୍, କେତେ ବଢିଆ, କେତେ ସୁନ୍ଦର ହେଇଛେ। ତାର ଡିଜାଇନ ବି ବହୁତ ହି ସୁନ୍ଦର, ବହୁତ ହି ବଢିଆ କାମ ହେଇଛେ। ଦେଖୁନ୍, ବଢିଆ ୟୁନିକ ଲାଗବା ଡିଜାଇନଟା। ଆଉ ତାର ବ୍ଲାଉଜ ପିସ୍ ଟା ବି ପ୍ରିଣ୍ଟେଡ ହିଁ ରହବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଆସି ଯାଉଛେ ଶାଢୀ ମାନେ। ଏବେ ଆଉ ଗୁଟେ ଦେଖମା, ବହୁତ ସୁନ୍ଦର କଲର ଟେ, ଯେନ୍ଟା କି ଆପଣ ମାନେ ଦେଖିଲେ ଖୁଶ ହେଇଯିବେ, ଆପଣ ମାନେ ପିନ୍ଧିଲେ ବି ବହୁତ ବଢିଆ ଲାଗବା, ଜବରଦସ୍ତ ଲାଗବା ପୁରା। ଦେଖୁନ୍, କେନ୍ତା କାମ ହେଇଛେ ଯେ, ପୁରା 3D pattern ରେ ଆଁଚଲଟା ବନିଛେ। ଦେଖୁନ୍, ଆଉ ତାର ଡିଜାଇନଟା ବି ବଢିଆ ଜବରଦସ୍ତ, ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ହେଇଛେ, ଯେନ୍ଟା କି ଏଟା ବି ଆପଣଙ୍କୁ ବ୍ଲାଉଜ ପିସ୍ ପ୍ରିଣ୍ଟେଡ ରେ ଆସିଯିବା, ଯେନ୍ଟା କି ଆପଣ ମାନକେ ପିନ୍ଧିଲେ ବହୁତ ହି ସୁନ୍ଦର ଲାଗବା, କଲର ବି ବହୁତ ହି ବଢିଆ ଲାଗବା। ଦେଖୁନ୍, ଏଟା ବ୍ଲାଉଜ ପିସ୍ ଟା ଆସିଯିବା। ଦେଖୁନ୍, ବହୁତ ସୁନ୍ଦର ଲାଗବା, ବହୁତ ହି ବଢିଆ ଲାଗବା।